ଥେଇଦେ, ଥେଇଦେ, ବନାକେ ନେଇ ଯାଉଁ, ସାପ୍ କଟିଆ ପଲଉଁ। ଇନକେ ଚାଲ୍, ଚାଲ୍, ଚାଲ୍। ବେକାର ଜାଗା ଇଟା। ତମେ ଭିଡିଓ ମାନେ ଦେଖୁଛ ଗାଇସ୍, ଭିଡିଓ ଦେଖ ଟିକେ ଭଲସେ, କାଏଁଯେ କି ଲୋକାଲ ଭିଡିଓ ବନାଲା ବାଗିର୍ ବନଉଛେଁ, ଦେଶୀ ଭିଡିଓ ବନଉଛେଁ। ଦେଶୀ ଭିଡିଓ ନି ସେ ଗାଁ ଗହଲି ସମ୍ବଲପୁରିଆ ଭିଡିଓଟେ ବନଉଛେଁ, ତ କମ୍ ସେ କମ୍ ତମେ ମାନେ ଦେଖ ଭିଡିଓକେ, ଗୁଟେ ଲାଇକ୍ଟେ, ଗୁଟେ ସବସ୍କ୍ରାଇବଟେ କର, ମତେ ମୋଟିଭେଟ୍ ଲାଗ୍ବା କି ଦାଦା ଏନ୍ତା କର, ସେନ୍ତା କର, ଏନ୍ତା ଭିଡିଓ ବନ, ଆମେ ଦେଖବାର୍ ଲାଗି ଭଲ୍ ଲାଗ୍ସି। କିଛି କହ ଭାଇ, କମେଣ୍ଟ ଟିକେ କର। ଜଣେ ଭାଇଟେ ଭିଡିଓ ବନଉଛେ ଯେହେତୁ, ଏତେ ମେହନତ କରିକିରି ଅପଲୋଡ୍ କରୁଛେ, ତ ତମେ ମାନେ କିଛି ତ ରେସ୍ପନ୍ସ ଦେବାର୍ କଥା ହେ କି ନି ସେ କହ ତ? ତ ଗାଇସ୍, କାଣା କହେମି କହ, ଭିଡିଓ ଗୁଟେ ଲାଇକ୍ ଆଉ ସବସ୍କ୍ରାଇବ୍ ନିହାତି କରବ ହେଲା। ତ ଚାଲ ଦେଖୁଁ କାଣା ହଉଛେ ଆଗକେ ଯେ। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ? ଆଶା କରୁଛେଁ ସବେ ଭଲସେ ଥିବ, ଆମେ ବି ସବେ ଭଲସେ ଅଛୁଁ। ତ ଆଜି ଯାଉଛୁଁ ମୋର୍ ଦାଦା ମୁଇଁ ଆମର୍ ଜମିନ୍କେ, ନଙ୍ଗଲ୍ ଜୁତାବାର ଅଛେ ବୋଇଲେ ପୁଆଲ୍ ଗୁଡ଼ା ଦୁ ଅଛେ, ସେଟାକେ ଜୁଏ ଲଗେଇଦେମୁ। ମୋର୍ ଦାଦା ଧରିଛେ ଦେଖ ଏଟା ପାଏନ୍ ବୋତଲ୍ ବୋତଲ୍ ଆଉ ଟଙ୍ଗିଆ ଧରିଛେ। ଆମେ ଯାଉଛୁଁ ଇହାଦେ। ଆଉ ଦେଖ ମାଚିସ୍ ଧରିଛେ। ଆମେ ଯାଉଛୁ ଭୁବନେଶ୍ୱର। ଖରା ହେଲାନ, ବହୁତ ଟାଇମ୍ ହେଲାନ, 9 ପାଖାପାଖି ହେଇଗଲାନ। ଗାଁର ରାସ୍ତା ଗୋଡ଼ ଏନ୍ତା ହେ ଗାଇସ୍। କାହିଁ ବାହାରଲୁ ତୁଇ ଇଟା ଖରାରେ? ନାଇଁ, ନାଇଁ, ଜଙ୍ଗଲ ଯାଉଛୁଁ। କାଲ 9 ବାଜିଲାନ, ଫିର୍ ବି ତୁନ୍ ଶାଗ୍ ବାଲା ବିକୁଛନ୍। ଆକ୍ଚୁଆଲି ଆମର୍ ଜମିନ୍ ନି ସେ, ଆମେ ଜଣେକରଟା ଧରିଛୁଁ, ଆଉ ସେମାନଙ୍କରଟା ଆମେ କରସୁଁ, ସେମାନେ ଭାଗେ ନେସନ୍, ଆମେ ଭାଗେ ନେସୁଁ। ବେଲେ ଇଟା ଯାଉଛୁଁ, ଆଜି ଜୁତାବାର ଅଛେ, ପାଏନ୍ ଭୁରେ ପେଇଥିଲା ପରଦିନ କା, ବେଲେ ମାଏଟ୍ ଟିକେ ବୁତିର୍ଲା ବାଗିର୍ ହେଇଛେ, ବେଲେ ନଙ୍ଗଲ୍ ଗଡ଼ବା ବୋଲୁଛନ୍। ତ ଲାଗି ଯାଉଛୁଁ, ଇଟା ପୁଆଲ୍ ପୁଲି ଥିବା ବେଲେ ସଙ୍କଲି ଦେମୁ, ଇହାଦେ ଗାଡ଼ି ଆଏବା, ବାପା ଘରେ ତେଲ୍ ନେଇ ଯାଇଛନ୍, ଆଉ ଜୁତେ ଜୁତା ଦେମୁ। ଆମର୍ ଘରନୁ କେତେ ଦୁରିଆ ହେବା କି ଗୋ? ଅଧା କିଲୋମିଟର। ଦେଖ, ଏଟା କାଠ ରଖବାର୍ ଲାଗି କେନ୍ତା ସୁବିଧା କରିଛନ୍, ହେଟା କହୁଛେ ମୋର୍ ଦାଦା କି ଆମର୍ ଘରନୁ ବି ଏନ୍ତା କରିଦେମି ବୋଲୁଛେ। ତ ଗାଇସ୍, ଆମେ ଧୀରେ ଧୀରେ ଯାଉଛୁଁ ନ, କାଏଁଯେ କି ଖରା ବି ହଉଛେ, ଆଉ ଖରା ଦେ ଜୁଏ ଲଗାବାଟା ବି ମୁସ୍କିଲ୍ ହେ। ସାଇଡ୍ ସାଇଡ୍ରେ ପୁଆଲ୍ ଗୁଡ଼ା ଦୁ ଗୁଡ଼ା ଦୁ କାଁ ଟ୍ରାକ୍ଟରରେ ଧରେଇ ଦେବା କିନି ବୋଇଲେ ପୁଡ଼ାମୁ ବୋଲୁଛୁଁ, ଲେକିନ୍ ଦେଖମୁ ଯଦି ହେବା ବୋଇଲେ ପୁଡ଼ାମୁ, ନାଇଁ ହେଲେ ପଲେଇ ବି ଆଏମୁ, ଗ୍ୟାରେଣ୍ଟି ନିନ ନା ଗୋ ଦାଦା। ଇହାଦେ ଖରା ଦିନ ହେଲା ବୁଆ, ହଇରାଣ ଲାଗିଯାଉଛେ। ତ ଯାଉଛେ ମୋର୍ ଦାଦା, ଦେଖ ବାକି ଡୁଲି ମାନେ ଏଟା ମାନେ ଜୁତେଇ ଦେଲେ ନ ଚାପି ଚାପି। ବାକି ଆମର୍ଟା ଅଛେ, ଟ୍ରାକ୍ଟର ହେଇଛେ ବୋଇଲେ ଆଜିକା ଆମେ ଏଇଟା କରିଦେମୁ ବୋଲି ଭାବୁଛୁଁ। ତ ଆମର୍ ଭିଡିଓକେ ଦେଖୁଛ ତ ଭିଡିଓ ଗୁଟେ ଲାଇକ୍, ଗୁଟେ ସବସ୍କ୍ରାଇବ୍ ନିହାତି କରବ। ତ ଦେଖୁଁ କାଣା ହଉଛି ଯେ ଗାଇସ୍, ତମେ ମାନେ ଭିଡିଓରେ ବନେଇ ରହ। ପରିବାରର ମେହନତ ତ ଜାନୁଛ କେନ୍ତା ହେଇଛି। ହେଁ? ନାଇଁ ନ ପରେ ଲଟା, ଆମେ ସୋ ସୋ ଯାଇଛୁଁ। ପୁଆଲ୍। କେନ୍ ଡୁଲିଟା ଅଲଗାଟା ହେଇଥିବା। ଅଲଗାଟା କହିଥିବା ଗୋ। ହେଁ? ଭିଡିଓ ବେଶୀ ହଲୁଛେ ନା, ମୋର୍ କ୍ୟାମେରା ଟିକେ କ୍ୱାଲିଟି ଭଲ୍ ନି ଆବାର୍। ଅଲଗା ଡୁଲି ଆଜ୍ଞା। ଇଟା ଏ ଖାଲି। କେନ୍ ଅଛି ଯେ ପୁଡ଼ାମୁ? ହେନୁ ହେଥିରେ ଫେର୍ ଇନ କି ବାହାରବା। ହେନୁ କି, ସେ ଉପରେ। କେତେଟା ଡୁଲି ଅଛି? ସବୁ, ଆଇବି ଯିମା ସବୁ। ହେଟା। ମୁଇଁ ଇଟା ପହେଲା ଆଉଛେଁ, କାଏଁଯେ କି ମୁଇଁ ବାହାରେ ରହୁଥିନି, ତିରପୁରରେ। ନି ଦେଖି ମୁଇଁ। ଇଟା ନାଇଁ ଦେଖ, ଆର୍ ରହିଛି ଯେ। ଇଟା ଦେଖ, ମୁଇଁ ଦେଖେଇ ଦଉଛେଁ। ଇ ଡୁଲି ଆମକୁ ଦେଇଛନ୍, ବଏଲେ ଆମେ ଇଟା କରସୁଁ। ଇଟା ନି ପୁଡ଼ା ହେ। ଆଉ ତାପରେ ମୁଇଁ ବାହାରେ ରହୁଥିନି ବଏଲେ ମୁଇଁ ନି ଦେଖେ କେନ୍ କେନ୍ ଡୁଲି ଅଛି, ମୋର୍ ଦାଦା ଦେଖାନି ବୋଲୁଛେ। ଇଟା ରୁଆ ନି କରୁନ୍, ସବୁ ବୁନା କରବେ ଇଟା, ଯାହା ଦେଖୁଛ ସବୁ ବୁନା ହେବା ନ ଇଟା। ଧାନ୍ ହଉ, ତାମାନେ ଭାଗେ ବେଲେ ଚାର୍ ଭାଗ ହେସି, ହଁ, ସରି, ସରି, ତିନ୍ ଭାଗ ହେସି, ଭାଗେ ତାପରେ ନେସନ୍, ଦୁଇ ଭାଗ ଆମେ। ପୁଆଲ୍ ନିନ। ଇ ଗୁଛା ଗୁଟେ ଗୁଟେ ଖାଲି ଅଛେ, ଗୁଛା ଗୁଟେ ଗୁଟେ କେ କାଟିଦେବା ମୋର୍ ଦଦା। ବାକି ପୁଆଲ୍ ପୁଲି କିଛି ନିନ। ଗାଇସ୍, ମୋର୍ ଦଦା ସବୁ ଡୁଲିକେ ବୁଲି ବୁଲି ଦେଖୁଛେ ମତେ। ସବୁକେ ଦେଖଉଛେ ମତେ କେନ୍ଟା କାଣା, କେନ୍ଟା, କେନ୍ କେନ୍ ଡୁଲି ଆ, କେନ୍ଟା ନିସେ ବୋଲିକରି। ମୋର୍ ବାପା କହେଲା କି ଯ ପୁଆଲ୍ ଅଛେ ପୁଡ଼େଇ ଦବ ବଏଲା ଯେ, ଇଟା କେନ୍ତା କରି ସକିଲମୁ ପୁଡ଼ାମୁ କହ ତ, ପେନ୍ ବର୍ଷା ଦେ ସବୁ ଜାମ୍ ହେଇଯାଇଛେ। ଇଟାକେ ପୁଡ଼େଇ ହେବା କେଁ କହ ତ ତମେ? ଇଟା ଜୁତବେ ନ ଯେନ୍ଟା ବି ହେବା। ଖରାରେ ଖରା ଯେ ଧୁରକୁଟ କଲାନ, ଖରା ଦେଖେଇ ଦଉଛେଁ ତମକୁ, ଦେଖ ଖରା କେନ୍ତା କଲାନ ଯେ। ଟାଇମ୍ ହେଲାନ 10, ଝାଲ୍ କେନ୍ତା ବାହାରୁଛେ ଦେଖ। ହେଲା, ଖରା ଏ। ମୋର୍ ଦଦା କେ ନି ପାର ଯେ ହେଇଗଲେ ପୁରା ବିନ୍ଦାସ ହେ। ଦେଖୁଛ କି ନି, ଧରିକରି ଟଇଁହା ବୁତଲ ପଲଉଛେ ଚିନ୍ତା। ଯୋଉ ଗାଏ ସେ ଛେତଲକେ ଯୋଉ ଠିଆ ଆମା, ଖରା ବହୁତ କଲାନ। ଦେଖ ସେଟା ଛେଲ୍ ମାନେ ବି ଚୋରେଇ ଆନିଛନ୍ ଇଆଡ଼କେ। ତମେ ଆମର୍ ଭିଡିଓକେ ଦେଖ, ମଜା ନିଅ, କାଏଁ ଯେ କି ଆମର୍ ଦେଖ ଦେଶୀ ଗାଁ ଗହଲି ଭିଡିଓ ବ୍ଲଗ୍ସ ବନାସି ମୁଇଁ, ଆଉ ସବୁ ଜିନିଷ୍ ନେଚୁରାଲ୍ ଦେଖାସି, ଯେନ୍ଟା ହେସି ଆମର୍ ପରିବାରରେ, ଆମର୍ ଘରରେ ସବୁ ଭଲ୍ ଜିନିଷ୍ ମାନେ ହିଁ ଦେଖାସି, ହେଲା। କିଛି ଏନ୍ତା ସ୍କ୍ରିପ୍ଟେଡ୍ ନି ଥାଏ, କିଛି କାହାନୀ ନି ଥାଏ। ଲୋକ୍ ଆଜକାଲି ସ୍କ୍ରିପ୍ଟେଡ୍ ଦେଖବାର୍ ଲାଗି ପସନ୍ଦ କରୁଛନ୍ ସିନା। ଆକ୍ଚୁଆଲି ରିଅଲ୍ ଭିଡିଓ ଦେଖବ ଗାଇସ୍, ଯିଏ ଯେନ୍ତା ମେହନତ କରୁଛେ, ଯିଏ ଯେନ୍ତା କରୁଛେ, ସେଟା ହିଁ ଆକ୍ଚୁଆଲି ସପୋର୍ଟ କୁହାଯାଏସି। ଅନଲାଇନ୍ ସପୋର୍ଟ, ଆମର ଅନଲାଇନ୍ ପ୍ଲାଟଫର୍ମରେ ଆପଣମାନେ ଇ ବାବଦକେ ନେଇକରି ସପୋର୍ଟ କରୁନ୍ ପଛେ ଭଲ୍ ହେ। ବାକି ତ ସବୁ ଜିନିଷ୍ ଆଜକାଲି ସବୁ ସ୍କ୍ରିପ୍ଟେଡ୍ ସବୁ ଭିଡିଓ ବନଉଛନ୍। ଦେଖ, ଏଟା ଖରା ଏତି ମେହନତରେ ଏତ୍କି ଛେଲ୍ ଚରଉଛନ୍ ଏଟା ଏମାନେ ଆସିକରି, ହେଲା। ସବୁ ପରିଶ୍ରମ ତ ତମେ ମାନେ ଜାନୁଛ କେତେ ମେହନତ ହେଇଛେ। ସେ ହେଟା ଅଛନ୍, ଦେଖ ତାପନେ, ସେ ହେନ ଅଛନ୍, ଛେଲ୍ ଆନୁଛନ୍ ଏଟା ଚରାବାର୍ ଲାଗି। ଗାଇସ୍, ମୋର୍ ଦଦା ବୁଲୁଛେ ହାଡ଼େ, କାଣା କାଣା ଦେଖୁଛେ ସେମାନକର୍ ସାଙ୍ଗେ ଯେନ୍ ଛେଲ୍ ଆନିଛନ୍ ଯେ। ଆରୁ ମୁଇଁ ଇନ ଦେଖ ଏଟା ଗଛ୍ ତଲେ ବସି ଦେଇଛେଁ ଖରାଥି, କାଁ କର୍ମି କହ, ଖରା କରୁଛେ ଗୁରୁଦୁ ବେଲେ ଗଛ୍ ତଲେ ମୁଇଁ ବସି ଦେଇଛେଁ। ତମେ ଭିଡିଓ ମାନେ ଦେଖୁଛ ଗାଇସ୍, ଭିଡିଓ ଦେଖ ଟିକେ ଭଲସେ, କାଏଁ ଯେ କି ଲୋକାଲ୍ ଭିଡିଓ ବନାଲା ବାଗିର୍ ବନଉଛେଁ, ଦେଶୀ ଭିଡିଓ ବନଉଛେଁ। ଦେଶୀ ଭିଡିଓ ନି ସେ ଗାଁ ଗହଲି ସମ୍ବଲପୁରିଆ ଭିଡିଓଟେ ବନଉଛେଁ, ତ କମ୍ ସେ କମ୍ ତମେ ମାନେ ଦେଖ ଭିଡିଓକେ, ଗୁଟେ ଲାଇକ୍ଟେ, ଗୁଟେ ସବସ୍କ୍ରାଇବ୍ଟେ କର, ମତେ ମୋଟିଭେଟ୍ ଲାଗ୍ବା କି ଦାଦା ଏନ୍ତା କର, ସେନ୍ତା କର, ଏନ୍ତା ଭିଡିଓ ବନ, ଆମେ ଦେଖବାର୍ ଲାଗି ଭଲ୍ ଲାଗ୍ସି। କିଛି କହ ଭାଇ, କମେଣ୍ଟ ଟିକେ କର। ଜଣେ ଭାଇଟେ ଭିଡିଓ ବନଉଛେ ଯେହେତୁ ଏତେ ମେହନତ କରିକିରି ଅପଲୋଡ଼ କରୁଛେ, ତ ତମେ ମାନେ କିଛି ତ ରେସ୍ପନ୍ସ ଦେବାର୍ କଥା ହେ କି ନି ସେ କହ ତ? ତ ଗାଇସ୍, କାଣା କହେମି କହ, ଭିଡିଓ ଗୁଟେ ଲାଇକ୍ ଆଉ ସବସ୍କ୍ରାଇବ୍ ନିହାତି କରବ ହେଲା। ତ ଚାଲ ଦେଖୁଁ କାଣା ହଉଛେ ଆଗକେ ଯେ, କାଣା କହେମି। ଥେ ଦେ, ଥେ ଦେ, ଭନାକେ ନେଇ ଯାଉଁ, ସାପ୍ କୁଟିଆ ପଲଉଁ। ତ ହିନକେ ଚାଲ୍, ଚାଲ୍, ଚାଲ୍। ବେକାର ଜାଗା ଏଇଟା। ଚାଲ୍, ଚାଲ୍, ଚାଲ୍। ତ ଆମେ ଯଉଛୁଁ ନ ଇହାଦେ, ମୋର୍ ଦଦାକେ ଡାକଲି, ପଲେଇ ଆଏଲା। ତାପରେ ବି ଇଆଡ଼େ ଦେଖଲୁ ତ କିଛି ତ ଦେଖ, ପୁଆଲ ପୁଲି କିଛି ନି ନ, କାଣାକେ ପୁଡ଼ାମୁ? ଯେନ୍ତା ଧରିକିରି ଆଇଥିନୁ ଟଇଁଆ କୁଢ଼ି, ପେନ୍ ଓ ମାଚିସ୍, ସେନ୍ତା ଧରିକିରି ଘରକେ ପଲଉଛୁଁ। ଘାଏକେ ବାଦଲ ପାଗ କଲା ବାଗିର୍ କରୁଛେ, ଘାଏକେ ଖରା କଲା ବାଗିର୍ କରୁଛେ, ଦୁହି ମିତିରେ ଗହଦି ଯାଉଛେ, ଗୁଲଗୁଲେଇ ଯାଉଛେ ପୁରା। ମୁଇଁ ଓ ମୋର୍ ଦଦା ପଲେଇ ଆଇନୁ। କେହିଁର ପୁଆଲ ପୁଲି ଥିତା, କିଛି ନି ଥାଇ, ଗୁଠେ ପୁଆଲ ନି ଥାଇ। ଇଟା ମୋର୍ ମା ଇହାଦେ ମତେ କହୁଛେ, ପୁଆଲ କେନ୍ତା ନି ପୁଡ଼ାଲ, ପଲେଇ ଆଉଛେ ବୋଲଛନ୍, ମାନେ ପଲେଇ ଆଇଲ ବୋଲଛେ। ବଏଲେ ଇଟା ମୁଇଁ ଘରକେ ଆଇନି କି ଦେଖ, ମୋର୍ ଭଞ୍ଜା ଘରେ ଇଟା ସୁଜି ନାସ୍ତା କରୁଛନ୍, ମୋର୍ ମା ବି ସିଆଡ଼େ ନାସ୍ତା କରୁଛେ, ମୋର୍ ଦଦା ପଲେଇ ଆଏଲା। ଆରୁ ମୋର୍ ହାଲତ ଦେଖ, ପୁରା ଖରା ରେ କେନ୍ତା ହେଇଗଲି ଯେ, ପୁରା ବହୁତ, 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 ବହୁତ ତକଲିଫ ଲାଗଲା। ଗାଇସ୍, ଜୀବନ ଥି କିନି ମେହନତ କରବାର୍ କେ ପଡ଼ସି, ଆମେ ଜୀବନ ମେହନତ କରୁଛୁଁ। ଫାଇନାଲି ଗାଇସ୍, ଆମେ ଘରକେ ପଲେଇ ଆଇଲୁ। ଭିଡିଓ ଯଦି ଆପଣମାନଙ୍କୁ ଟିକେ ବି ଭଲ୍ ଲାଗଲା, ଭିଡିଓକେ ଗୁଟେ ଲାଇକ୍, ଗୁଟେ ସବସ୍କ୍ରାଇବ୍ ନିହାତି କରବେ, ଆର୍ ଫେସବୁକ୍ରେ ଦେଖୁଛନ୍ ତ ଫଲୋ ନିହାତି କରବେ। ତ ଗାଇସ୍, ମିଲମା ଆଉ ଗୁଟେ ଏନ୍ତା ପ୍ୟାରା ଭିଡିଓକେ, ହେତ୍କି ବେଲ ଲାଗି bye bye, love you guys.